ବାହୁଡ଼ା ଯାତ୍ରା ସ୍ପେଶାଲ ଆଜି ମୁଇଁ ବନେଇଛେଁ ଅଟା ମଡ଼ା ଆଉ ଅଟା କାକରା। ଇ ଯେନ୍ ଡିଜାଇନ ଦେଖୁଛନ୍, ଇ ଡିଜାଇନଟା ମୁଇଁ ହାତେ ହିଁ ବନେଇଛେଁ। କେନ୍ତା କରି ସହଜ ତରିକାରେ ଆପଣମାନେ ବି ମଡ଼ାକେ ଟିକେ ନୂଆ ଡିଜାଇନରେ ବନେଇ ପାରବେ ଆଉ ଏତ୍କି ଟେଷ୍ଟି ବନେଇ ପାରବେ, ସେହି ରେସିପିଟା ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମି। ଡିଜାଇନଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ବହୁତ କମ୍ ଟାଇମରେ ବନେଇକରି ରେଡି କର୍ମା। ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନକୁ ଆମର ଗୁଟେ ନୂଆ ରେସିପିକେ। ପୂଜା ପାଠ ହଉ କି କିଛି ବି ତିହାର ବାହାର, ପିଠାପନା ସମକିରର୍ ଘରେ ବନସି। ଆଉ ଆଜି ହଉଛେ ବାହୁଡ଼ା ଯାତ୍ରା, ତ ଆପଣମାନକୁ ବାହୁଡ଼ା ଯାତ୍ରାର ଅନେକ ଅନେକ ଶୁଭକାମନା। ତ ଆଜି ବାହୁଡ଼ାରେ ଶ୍ରୀ ଜଗନ୍ନାଥଙ୍କର ଲାଗି ଆଜି ଗୁଟେ ମୁଇଁ ବହୁତ ବଢ଼ିଆ ରେସିପି ନେଇକରି ଆଇଛେ, ଯେନ୍ଟାକି ବହୁତ କମ୍ ଟାଇମରେ ବନବା ଆଉ ସହଜ ତରିକାରେ ବନବା। ଆଜି ମୁଇଁ ଆପଣମାନଙ୍କର ଲାଗି କାକରା ପିଠାର ରେସିପି ନେଇକରି ଆଇଛେ, ଯେନ୍ଟାକି ଅଟା କାକରା ଆଉ ମଡ଼ା। ସେଟା ବହୁତ ସହଜ ତରିକାରେ ଆଜି ଆପଣମାନକୁ ବନାବାର ଶିଖାମି। ତ ଚାଲୁନ୍, ବନାବାର ଷ୍ଟାର୍ଟ। ତ ପହଲା ମୁଇଁ କଢ଼େଇ ଚଢ଼େଇ ନେଇଛେ, ଆଉ ଏଥିରେ 4ରୁ 5 ଚାମଚ ବାଗି ମୁଇଁ ପାଏନ୍ ଦେଇ ଦଉଛେ। ଦେଖୁନ୍, ଏତ୍କିରି ହିଁ ପାଏନ୍ ଦଉଛେ, ବେଶୀ ପାଏନ୍ ଦେବାର୍ ନାଇନ। ଆଉ ଏଥିରେ ମୁଇଁ ପକେଇ ଦଉଛେ ଇଲାଚି ପାଞ୍ଚ ଛଅଟା। ଆପଣମାନେ ଚାହିଁଲେ ଇଲାଚିକେ ଟିକେ ଭାଜି କରି ତାକେ ଗୁଣ୍ଡ କରିକିରି ବି ପକେଇ ପାରବେ, ଲେକିନ୍ ହେତ୍କି ଟାଇମ୍ ମୋର୍ ପାଖେ ନାଇଁ ଥାଇ। ଦେଖୁନ୍, ଚାର୍ ପାଞ୍ଚଟା ଇଲାଚି ମୁଇଁ ପକେଇଦେଲି, ଆଉ ଏଥିରେ ଟିକେ ବାଗି ଗୁଡ଼ମରିଚ ବି ପକେଇ ଦେଇଛେ। ଆଉ ଦେଖୁନ୍, ଏଥିରେ ମୁଇଁ 50 ଗ୍ରାମ ବାଗି ଗୁଡ଼ ପକେଇ ଦଉଛେ, ଆଉ ଏଟାକେ ମୁଇଁ ମେଲ୍ଟ କରବାର୍ ଲାଗି ଛାଡ଼ି ଦଉଛେ। ଗୁଡ଼ଟା ମେଲ୍ଟ ହେବାର୍ ଲାଗି ବେଶୀ ଟାଇମ୍ ନାଇଁ ଲାଗେ, ତ ଦେଖୁଥିବେ, ମିଡ଼ିୟମ୍ ଫ୍ଲେମ୍ କରିକିରି ଏଟାକେ ଆରାମସେ ମେଲ୍ଟ କରିଦେବେ। ଯଦି ଆପଣମାନେ ଚାହିଁଲେ ଗୁଡ଼କେ ଆଗରୁ ବି ବୁତରେଇ ଦେଇ ପାରବେ। ତ ଦେଖୁନ୍, ଇଆଡ଼େ ଗୁଡ଼ଟା ବହୁତ ବଢ଼ିଆ ହେଇକିରି ବିଲି ଗଲାନ। ତ ମୁଇଁ ଇଆଡ଼େ 100 ଗ୍ରାମ ନଡ଼ିଆ, ମାନେ ଗୁଟେ ଫାଲ୍ ନଡ଼ିଆ ରଖିଥିଲି, ସେଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି। ଆପଣମାନେ ଚାହିଁଲେ ଏଟାକେ କୁରି ବି ପାରବେ। ଗ୍ରାଇଣ୍ଡିଙ୍ଗ କରିଦେଇଥିଲି, ଆଉ ସେଇ ନଡ଼ିଆକେ ମୁଇଁ ଏଥିରେ ପକେଇ ଦଉଛେ। ଆପଣମାନେ ଚାହିଁଲେ ଏଥିରେ ବହୁତ ଜିନିଷ୍ ପକେଇ ପାରବେ, ଯେନ୍ତା କି କାଜୁ ପକେଇ ପାରବେ, କିସମିସ୍ ପକେଇ ପାରବେ, ବାଦାମ ପକେଇ ପାରବେ, ଆଉ ଏଥିରେ ଆପଣମାନେ ଖୁଆ ବି ପକେଇ ପାରବେ। ଆପଣମାନଙ୍କର ମନ ପସନ୍ଦ ହିସାବେ ଜାଣା ବି ପୁର ବନାବାର୍ ଲାଗି ଚାହିଁବେ, ସେଟା ଏଇଟା ପକେଇ ପାରବେ। ତ ମୁଇଁ ଖାଲି ଏଥିରେ ନଡ଼ିଆ ପକେଇଛେ, ନଡ଼ିଆକେ ଭଲ୍ କରି ଭାଜମା, ସେତ୍କି ବେଲ୍ ତକ୍ ଭାଜମା, ଯେତେବେଲ୍ ତକ୍ ଗୁଡ଼ ଆଉ ନଡ଼ିଆଟା ପୁରା ବଢ଼ିଆ ହେଇକି ପାକ୍ ନାଇଁ ହେଇଯିବା। ଆଉ ଏଥିରେ ଗୁଡ଼ମରିଚ ଟିକେ ନିହାତି ପକାବେ, ତାର୍ ଫ୍ଲେଭରଟା ବହୁତ ହି ଭଲ୍ ଲାଗ୍ସି ଆମର ଇ ନଡ଼ିଆ ପୁରରେ। 2ରୁ 3 ମିନିଟ୍ ପରେ ଦେଖି ପାରୁଛନ୍, ଗୁଡ଼ ସାଙ୍ଗେ ଆମ ନଡ଼ିଆଟା ବହୁତ ବଢ଼ିଆ ହେଇକିରି ପାଗି ହେଇଗଲାନ। ତ ଇଟାକେ ଆମେ କାଣା କର୍ମା, ସାଇଡ଼୍କେ ରଖିଦେମା ଥଣ୍ଡା ହେବା ଲାଗି। କେବେ ବି ଗରମ ଗରମ ପୁର ନାଇଁ ଭରବେ ମଡ଼ା ଭିତରେ, କାଁ କରି ମଡ଼ାଟା ଫାଟବାର ଚାନ୍ସ ରହେସି। ତ ଇଆଡ଼େ ଦେଖୁନ୍, ସେଟାକେ ମୁଇଁ ଥଣ୍ଡା କରବାର୍ ଲାଗି ରଖିଦେଲି, କଢ଼େଇ ଚଢ଼େଇ ଦେଲି ଇହାଦେ। ଆଉ ଇ କଢ଼େଇରେ ଗୁଟେ ଗିନା ପାଏନ୍ ନେଇଗଲି। ଦେଖୁନ୍, ଗୁଟେ ମାପ୍ ବତଉଛେ ଆପଣମାନଙ୍କୁ, ଯେତ୍କି ପାଏନ୍ ନେବେ ସେତ୍କି ଅଟା ନେବେ। ତ ଏଥିରେ ଟେଷ୍ଟ ଅନୁସାରେ ନୁନ୍ ପକେଇ ଦଉଛେ। ଟେଷ୍ଟ ଅନୁସାରେ ମାନେ କାଣା, ଟିକେ ନୁନ୍ ପକେଇଦେବେ, ଜାନ୍ ନାଇଁ ଜାନ୍, ଅଧା ଚାମଚ ପାଖାପାଖି। ଆଉ ଏଥିରେ ମୁଇଁ 1 ଚାମଚ ପାନମୁହୁରି ପକେଇ ଦଉଛେ। ଆଉ ଦେଖୁନ୍, ଇଲାଚି ଆଉ ଗୁଟମରିଚକେ ମୁଇଁ ଦରଦର ଠେସା କରିଦେମି। ହାତେ ଟିକେ ହେମନଦସ୍ତାରେ ମୁଇଁ ଭଲ୍ କରି ଠେସି ଦଉଛେ। ଆପଣମାନେ ଚାହିଁଲେ ଟିକେ ଭାଜି କରି ଠେସି ପାରବେ, ଲେକିନ୍ ମୁଇଁ ନାଇଁ ଭାଜିଥାଇ, ମତେ କଞ୍ଚା ଫ୍ଲେଭର ହିଁ ବହୁତ ଭଲ୍ ଲାଗ୍ସି। ତ ଗୁଟେ ମେଜରମେଣ୍ଟ ଆପଣମାନେ ରଖିବେ, ଯେତ୍କି ଅଟା ନେବେ ସେତ୍କି ପାଏନ୍ ନେବେ। ଆଉ ଏଇଟା ପାଏନ୍କେ ଗରମ ହେବା ଲାଗି ଛାଡ଼ି ଦେଇଛେ। ଟିକେ ପାଏନ୍ ଗରମ ହେଇଗଲା ପରେ ଏଥିରେ ମୁଇଁ ଇଲାଚି ଆଉ ଗୁଟମରିଚକେ ଠେସି କରି ପକେଇ ଦଉଛେ। ଆଉ ଏଟାକେ ବି ଆମେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଇଟା କିନି ମୁଇଁ ଯେନ୍ ପାଏନ୍ ନେଇଥିଲି, ଇଟା ପୁରା କେଜେ ଅଟା ଲାଗି ମୁଇଁ କରୁଛେ, ମାନେ କେଜେ ଅଟା ନଉଛେ। ତ ଇଥିରେ କିନି ମୁଇଁ 3 ପା ଗୁଡ଼ ଦେମି। ଆପଣମାନେ ଟିକେ ନଚେ କମ୍ କରିପାରବେ, ଯଦି ଆପଣମାନଙ୍କୁ ମିଠା ପସନ୍ଦ ବେଶୀ ନୁହେଁସେ, ତ ଆପଣମାନେ ଟିକେ ନଚେ କମ୍ କରିପାରବେ। ଆଉ ଯଦି ମିଠା ବେଶୀ, ଇଟା ତ ପୁରା ମିଠା ବହୁତଟେ ହେଇଥିଲା, ତ ଆପଣମାନେ କେଜେ ଅଟାରେ 3 ପା ଗୁଡ଼ ନେବେ। ଇ ଅନୁସାରେ ଆପଣମାନେ ଯଦି ବନାବେ ବେଲେ ଆପଣମାନଙ୍କର ପିଠାଟା କେଭେ ବି ନାଇଁ ବିଗଡ଼େ। ତ ଦେଖୁନ୍, ଇଆଡ଼େ ପାଏନ୍ଟା ବହୁତ ଭଲ୍ ଭାବେ ଫୁଟିଗଲାନ। ଆଉ ଗୁଡ଼ଟା ପୁରା ମେଲ୍ଟ ହେଇଗଲାନ। ଯଦି ଆପଣମାନଙ୍କର ଗୁଡ଼ରେ ଯଦି ବେଲ୍ ବାହାରସି ବେଲେ ଆପଣମାନେ ଇ ପାଏନ୍କେ ଟିକେ ଛାନି ଦେବେ। ତାରପରେ ଯେନ୍ ଇଲାଚି ଆଉ ଯେନ୍ ପାନମୁରି ପକାଲା, ଇଟା ପଛେ ପକାବେ। ତ ଦେଖୁନ୍, ଗ୍ୟାସ୍କେ ପୁରା କମ୍ ଆଞ୍ଚ କରିଦେବେ ଆଉ ତାରପରେ ଅଟାକେ ମିଶାବେ, ଯେତ୍କି ପାଏନ୍ ସେତ୍କି ଅଟା। ତ ଇଟାକେ ଆମେ ଭଲ୍ କରି ମିଶାମା। ଟିକେ ଟିକେ କରି, ଧୀରେ ଧୀରେ କରି ଆମେ ଇଟାକେ ମିଶାତେ ଯିମା। ଇହାଦେ ବିଲକୁଲ ବି ଅଟାର ଫ୍ଲେମ୍, ଆମେ ଯେନ୍ ଅଟା ବସେଇଛୁଁ, ଗ୍ୟାସ୍କେ ବିଲକୁଲ ବି ବନ୍ଦ ନାଇଁ କରବେ, ଇଟା କମ୍ କରି ଦେଇଥିବେ। ଆଉ କମ୍ ଆଞ୍ଚରେ ଇଟାକେ ଭଲସେ ଘାଣ୍ଟୁଥିବେ, କାଁ କରି ବେଲେ ଇ ଅଟାକେ ବି ଆମକୁ ଟିକେ ସିଝାବାର ଅଛେ, ନାହେଲେ କଞ୍ଚା କଞ୍ଚା ଲାଗ୍ବା ଆଉ ଜହ ଦିନ ତକ୍ ନାଇଁ ରହେ। ଯଦି ଅଟା ଆଉ ଗୁଡ଼ ସାଙ୍ଗେ ଭଲ୍ କରି ଅଟାଟା ସିଝିଯିବା କିନି, ଆମର୍ ପିଠା ବହୁତ ନରମ ହେବା ଆଉ ବହୁତ ଜଲ୍ଦି ବନିଯିବା। 2ରୁ 3 ମିନିଟ୍ ପରେ ଆପଣମାନେ ଦେଖିପାରୁଛନ୍, ବହୁତ ବଢ଼ିଆ ହେଇକରି ଆମର୍ ଅଟାଟା ମାନେ ଆମର୍ ଖଲି ପ୍ରସ୍ତୁତ ହେଇଗଲାନ, ରେଡ଼ି ହେଇଗଲାନ, ଇତାକେ ଖଲି ବୋଲିକିରି କହେସନ୍। ଇତାକେ ଆମେ ଢାପି କରି 15ରୁ 20 ମିନିଟ୍ ରଖିଦେମା, ପୁରାପୁରି ଥଣ୍ଡା ହେବାର୍ ଲାଗି। ଗ୍ୟାସ୍କେ ବନ୍ଦ କରିଦେମା, ତାରପରେ ଢାପି କରି ରଖମା। ତ ଇଆଡ଼େ ଦେଖିପାରୁଛନ୍ କେତେ ବଢ଼ିଆ ହେଇକିରି ହେଇଛେ, ମେଜରମେଣ୍ଟ ବହୁତ ବଢ଼ିଆ ହେଇଛେ। ବିଲକୁଲ ଟାଣ୍ ନାଇଁ କରବେ, ଟିକେ ନରମ ରଖିଥିବେ। ଯେତ୍କି ନରମ ରଖିବେ, ଆପଣମାନଙ୍କର ପିଠା ସେତ୍କି ନରମ ରହେବା। ତ ଇତାକେ ଜତ୍ନି ବି କହେସନ୍ ଆମର୍ ସମ୍ବଲପୁରୀରେ। ତ ଦେଖୁନ୍, ଆମର୍ ଜତ୍ନିଟା ଥଣ୍ଡା ହେଇଯାଇଛେ, ମାନେ ବେଶୀ ବି ଥଣ୍ଡା କରବାର୍ ନାଇଁନ, ପୁରା ହାତ୍କେ ଟିକେ ଟିକେ ଧରି ହଉଥିବା ଯେନ୍ତା ଅଟା, ତ ସେହି ହିସାବରେ କରବେ। ଆଉ ବେଶୀ ଥଣ୍ଡା ହେଲେ କାଣା ହେବା, ଏଟା ଡ୍ରାଏ ହେଇଯିବା ଆଉ ପିଠା ଭଲସେ ନାଇଁ ହୁଏ। ତ ଦେଖୁନ୍, ଟିକେ ଟିକେ ଗରମ ଥିଲା, ତାରପରେ ମୁଇଁ ଟିକେ ଟିକେ ଘି ହାତ ହେଇକରି ଏଟାକେ ମୁଇଁ ଭଲ୍ କରି ଚିଟକି ଦଉଛେ। ଟିକେ ଭଲ୍ କରି ନାଇଁ ମସାଜ କରବେ ଇଟାକେ ବେଲେ କିନି ବିଲକୁଲ ବି ପିଠାଟା ଭଲ୍ ନାଇଁ ହୁଏ ଆଉ ଫାଟି ଫାଟି ଯାଏସି। ତ ଇଟାକେ ଭଲ୍ କରି ଚିକନ କରିକିରି ଚିଟକିବେ। 5ରୁ 10 ମିନିଟ୍ ପୁରା ଆରାମସେ ଇଟାକେ ଟିକେ ଭଲ୍ କରି ଏଇଟା ଚିଟକିବେ। ତାପରେ ହେଇକରି ପିଠାଟା ଭଲ୍ ବନସି। ମୁଇଁ ବହୁତ ଥର ଦେଖିଛେ, ମୁଇଁ ଯେବେ ବି କମ୍ ଟିକେ ଚିଟକି କରି ବନାସି, ସେ ଥର ପିଠା ସିଓର ଫାଟସି ଆଉ ନାଇଁ ଫୁଲେ ବେଶୀ। ଯେହେତୁ ମୁଇଁ ପୂଜା ଲାଗି ବନଉଥିଲି, ସେଥିଲାଗି ମୁଇଁ ଘିରେ ବନଉଛେ। ଆପଣମାନେ ଚାହିଁଲେ ଇଟାକେ ତେଲରେ ବି ବନେଇ ପାରବେ। ତ ଦେଖୁନ୍, ମୁଇଁ ପହଲା ମଡ଼ା ବନଉ। ତ ଚାଲୁନ୍ ମଡ଼ା ବନାମା। ପହଲା ଦେଖୁନ୍, ଏନ୍ତା କରିକିରି ଇଟାକେ ପୁରା ମୁଇଁ ଗୋଲ କରି ଦଉଛେ। ମଝିଟା ଟିକେ ପତଲା ରହେବା, ଉପର ଆଡ଼େ ଟିକେ ମୋଟା ରହେବା। ଆର୍ ଦେଖୁନ୍, ଇଟା ମୁଇଁ ଯେନ୍ ପୁର୍ ଥିଲା, ସେଇ ପୁର୍କେ ମୁଇଁ ଭରି ଦଉଛେ ଭଲ୍ କରି। ତ ବେଶୀ ପତଲା ନାଇଁ କରବେ କି ବେଶୀ ପୁର୍ ନାଇଁ ଭରବେ, ବେଶୀ ପୁର୍ ଭରିଦେଲେ ବି ଫାଟି ଯାଏସି। ତ ଦେଖୁନ୍, ତାକେ ଭଲ୍ କରି ଟିକେ ଏନ୍ତା କରି ଜାକି ଦେବେ। ଇଟା ନରମ ଅଛେ, ହେଥିର୍ ଲାଗି ବୋଲି ପିଠାଟା ବହୁତ ବଢ଼ିଆ କରି ହଉଛେ, ବନି ହଉଛେ। ଆଉ ଯଦି ଇଟା ଟାନ୍ ହେଇଯିବା କିନି, ଇଟା ଭଲସେ ନାଇଁ ବନେ। ତ ଦେଖୁନ୍, ହାତେ କେନ୍ତା ବଢ଼ିଆ ଡିଜାଇନ୍ ହଉଛେ ଯେ, ବହୁତ କମ୍ ଟାଇମ୍ରେ ଇ ଡିଜାଇନଟା ବନି ଯାଏସି ଆଉ ବହୁତ ସୁନ୍ଦର ଦେଖବାର୍କେ। ସମସ୍ତେ ଦେଖୁନ୍ ରାଉଣ୍ଡ ବାଲା ପିଠା ବନାସନ୍, ଲେକିନ୍ ଏନ୍ତା ଟିକେ ଡିଜାଇନ୍ ବାଲା ଟିକେ ଅଲଗା ହିସାବେ ବନାବେ ବେଲେ ଦେଖବାର୍କେ ସୁନ୍ଦର ଲାଗ୍ବା ଆଉ ଛୁଆମାନେ ବି ଦେଖିକରି ଖୁସି ହେଇଯିବେ, ଟିକେ ନୂଆ ଡିଜାଇନ୍ ବନୁଛେ ବୋଲିକିରି। ତ ଦେଖୁନ୍, ଆଉ ଗୁଟେ ବି ବନେଇକରି ଦେଖଉଛେ ଆପଣମାନଙ୍କୁ କେନ୍ ହିସାବରେ ବନାବେ ଯେ। ତ ଦେଖୁନ୍, ଇଟା କେନ୍ତା ରାଉଣ୍ଡ କରିଦେବେ, ମଝିଟା ଟିକେ ପତଲା ରହେବା ଆଉ ଉପରଟା ଟିକେ ମୋଟା ରହେବା, ଯେହେତୁ ଆମକୁ ଚିପକାବାର ଅଛେ ଉପରକେ। ଆଉ ଯଦି ଆପଣମାନେ ଗୋଲ ମଡ଼ା କରବେ ବେଲେ ଭିତରଟା ମୋଟା ରହେବା ଆଉ ଉପରଟା ପତଲା ରହେବା। ତ ଦେଖିପାରୁଥିବେ ଏଇଟା, ଏଥିରେ ମୁଇଁ 1 ଚାମଚ ନଡ଼ିଆ ପୁର ଭରି ଦଉଛେ। ଆପଣମାନେ ଏଥିରେ ଯାଣା ଆପଣମାନଙ୍କୁ ପସନ୍ଦ ସେଇଟା ଭରବେ। ଆଉ ଇଟା ଭଲ୍ କରିକି ତାକେ ମୁଇଁ ସେପ୍ ଦେଇଦେମି। ଦେଖୁନ୍, ଉପରକେ ପହଲା ଚିପକେଇ ଦେମା ଏନ୍ତା କରିକି। ଦେଖୁନ୍, ଏନ୍ତା ପୁରା ଥାପେ ଥାପେ ପହଲା ଚିପକେଇ ଦେବେ, ସିଲ୍ କରିଦେବେ ବେଲେ କାଣା ହେବା, ଇ ମଡ଼ାର ଯେନ୍ ପୁରଟା ଅଛେ ସେଟା ଆଉ ଭଟାକେ ନାଇଁ ବାହାରେ। ଆଉ ତାରପରେ ଦେଖୁନ୍, ମୁଇଁ କେନ୍ତା ପୁରା ବହୁତ ସହଜ ତରିକାରେ ଡିଜାଇନ୍ ବନଉଛେ। ଦେଖୁନ୍, ପୁରା ବହୁତ ସୁନ୍ଦର ଡିଜାଇନ୍ ପୁରା ଲାଗୁଛେ ନା, ଗୁଜିଆ ବାଗି ଲାଗୁଛେ ନା, ମାନେ ଯେନ୍ ଛାଞ୍ଚରେ ବନାସନ୍ ହେନ୍ତା ଲାଗୁଛେ। ବହୁତ ସୁନ୍ଦର ଡିଜାଇନ୍, ଆପଣମାନେ ରାଉଣ୍ଡ କରିକିରି ବି ଡିଜାଇନଟା ବନେଇ ପାରବେ। ତ ଇ ଡିଜାଇନଟା ମୁଇଁ ମୋର୍ ମା ନୁ ଶିଖିଥିଲି। ମୋର୍ ମା ଇଟା ବହୁତ ବଢ଼ିଆ କରି ବନେଇ ଜାନୁଥିଲେ, ଲେକିନ୍ ମତେ ନାଇଁ ଆସୁଥାଇ। ଇ ବର୍ଷ ମୁଇଁ ପୁରା ପରଫେକ୍ଟ ବନେଇଛେ। ମୁଇଁ ବନଉଥିଲି, ଲେକିନ୍ ପୁରା ଏନ୍ତା ପରଫେକ୍ଟ ବନେଇ ନାଇଁ ଜାନୁଥାଇ। ଇଥର କେନ୍ତା ଯେ ପୁରା ପରଫେକ୍ଟ ହେଇଛେ। ଅଲଗା ଥର ଟିକେ ଟିକେ ଇଆଡ଼େ ସିଆଡ଼େ ହେଇଆସି, ଲେକିନ୍ ଇଥର ମୋର୍ ପରଫେକ୍ଟ ବନିଛେ। ସାୟଦ ଜଗନ୍ନାଥଙ୍କର ଲାଗି ବନଉଥିଲି, ସେଥିଲାଗି ବୋଧେ, ସେଥିଲାଗି ବହୁତ ବଢ଼ିଆ ବନିଛେ। ଆଉ ଅଲଗା ଥର ଯେନ୍ତା ଲାଗ୍ସି କିନି, ଇଥର ତାର୍ନୁ ବହୁତ ଭଲ୍ ଲାଗୁଥିଲା ଇ ଅଟା କାକରାଟା। ତ ଚାଲୁନ୍, ଆଉ ଗୁଟେ ବି ବନଉଥିଲି, ତ ବାବୁ କହେଲା, "ଇ ଗୁଟକ ବି ଭଲସେ ଦେଖେଇ ଦେ।" ତ ଦେଖୁନ୍, ଯେନ୍ତା ରାଉଣ୍ଡ କରୁଥିଲି, ହେନ୍ତା ସେମ୍ ଟୁ ସେମ୍ ରାଉଣ୍ଡ କରିଦେଲି। ଯେତେବେଲେ ବି ଆପଣମାନେ ପିଠା ଚିଟକିସନ୍ କିନି, ଭଲ୍ କରି ଘି ଟିକେ କି ତେଲ୍ ଟିକେ ଦେଇଦେବେ ବେଲେ କାଣା ହେସି, ପିଠାଟା ବହୁତ ଟାଇମ୍ ତକ୍ ନରମ ରହେସି। ଆଉ ଦେଖୁନ୍, ବହୁତ ବଢ଼ିଆ ଭାବେ ସେପ୍ ଦେଇ ଦଉଛେ। ଏ ଦେଖୁନ୍, କେତେ ସହଜ ତରିକାରେ ବି ଆପଣମାନଙ୍କୁ ବତଉଛେ। ଦେଖୁନ୍, ରେଡ଼ି, ବହୁତ ସହଜ ତରିକାରେ। ତ ପିଠାଟା ବନିକରି ଆମର ରେଡ଼ି ହେଇଗଲା, ମାନେ ମଡ଼ାଟା ବନିକରି ରେଡ଼ି ହେଇଗଲା। ତ ଆମେ ଏବେ କାକରା ବନାମା। ତ ଏ ପିଠାଟା ଟିକେ ପାଖୁ ଦେଖିଦଉନ୍, କେତେ ସୁନ୍ଦର ଦିଶୁଛେ ଯେ, ବହୁତ ବଢ଼ିଆ ହେଇଛେ। ତ ଚାଲୁନ୍, ଦେଖେଇ ଦଉଛେ ଟିକେ ଆପଣମାନଙ୍କୁ। ତ ଏତ୍କି ହିଁ ବନଲା, ନଡ଼ିଆ କମ୍ ଥିଲା ଯେହେତୁ। ତ ଆଉ ଟିକେ ମୁଇଁ ଜତ୍ନି ଆନି ଆସୁଛେ। ଏଇଟା ଜତ୍ନିଟା ଗରମ ଥିବା, ସବୁବେଲେ ଢାପି ଢାପି କରି ରଖବେ। ଜତ୍ନିଟା ଗରମ ନାଇଁ ଥିଲେ ପିଠା ବିଲକୁଲ ବି ଭଲ୍ ନାଇଁ ବନେ। ଏଟାକେ ବି ମୁଇଁ ଭଲ୍ କରି ଟିକେ ମିକ୍ସ କରି ଦଉଛେ, ମାନେ ମସାଜ କରି ଦଉଛେ। ଏଟାକେ ଘି ହାତ ହେଇ ହେଇ ମସାଜ କରବେ ଯେ ଅଟାଟା ନରମ ରହେବା, ନାହେଲେ ଡ୍ରାଏ ହେଇଗଲେ କିନି ପିଠାଟା ଆଉ ଭଲ୍ ନାଇଁ ହୁଏ। ତ ଇତାର ପରେ ଆପଣମାନଙ୍କୁ କେନ୍ ରେସିପି ଦେଖବାର ଅଛେ, ସେଟା ବି ମତେ କମେଣ୍ଟ କରବେ, ସେଟା ବି ମୁଇଁ ଆପଣମାନଙ୍କୁ ବତାମି। ଯେନ୍ଟା ମୁଇଁ ଜାନସି, ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରସି। ଯେନ୍ଟା ପରଫେକ୍ଟ ବନସି ମୋର୍, ସେଟା ହିଁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରସି। ନାହେଲେ ମୋର୍ ବହୁତଟେ ଏନ୍ତା ଭିଡ଼ିଓ ଯେନ୍ଟା ଭଲ୍ ନା ହୁଏ କିନି, ସେ ଭିଡ଼ିଓଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରେ। ତ ଇଆଡ଼େ ଦେଖିପାରୁଛନ୍, ଜତ୍ନିଟା ଭଲ୍ ଭାବେ ମୁଇଁ ଚିଟକି ଦେଇଥିଲି। ଆଉ ତାରପରେ ଦେଖୁନ୍, ଇଟାକେ ମୁଇଁ ପୁରା ବେଲି ଦଉଛେ, ଟିକେ ଟିକେ ଘି ଦେଇକରି ଏଟାକେ ମୁଇଁ ଭଲ୍ କରି ବେଲି ଦଉଛେ। ତ ମୁଇଁ ଖାଲି ପୁରା ତାର୍ ମାନେ ଛୋଟ୍ ଛୋଟ୍ କରି ବନଉଛେ, ଆଉ ପୁରା ବହୁତ ହରବର ହେଇଯାଇଥିଲାନ, ଆମକୁ ଯିବାର୍କେ ଟାଇମ୍ ହେଇଯାଇଥିଲାନ ଯେହେତୁ, ସେଥିଲାଗି ବୋଲି ମତେ ଜଲ୍ଦି ଜଲ୍ଦି ବନାବାର ଥିଲା। ତ ଦେଖୁନ୍, ଜଲ୍ଦି ଜଲ୍ଦି ବନଉଥିଲି, ଆଉ ମୁଇଁ ଛୋଟ୍ ଛୋଟ୍ ବନଉଛେ, କାଁ କରି ବେଲେ ଯେହେତୁ ଭଗବାନଙ୍କୁ ଚଢ଼େଇ ସାରିଲା ପରେ ଫେର୍ ଘରେ ବାଣ୍ଟବାର ଥିଲା, ତ ଘରେ ସମସ୍ତଙ୍କୁ ପ୍ରସାଦ ବି ଦେବାର ଥିଲା, ତ ମୁଇଁ ହେଥିଲାଗି ଛୋଟ୍ ଛୋଟ୍ ହିସାବରେ ବନେଇଥିଲି। ତ ଜଗନ୍ନାଥଙ୍କର ଲାଗି ଅଲଗା ବନେଇଥିଲି, ଆଉ ଏଇଟା ଯେନ୍ ଭୋଗନୁ ରିଟର୍ନ ଆସବା, ସେଟା ଅଲଗା ବନେଇଥିଲି। ତ ଦେଖୁନ୍, ଏଇଟା ମୁଇଁ ବହୁତ ଜଲ୍ଦି ଜଲ୍ଦି ବନେଇଥିଲି, ଛୋଟ୍ ଛୋଟ୍ ବନେଇଥିଲି ଏଇଟା। ଆଉ ଯେନ୍ ଆର ଥରଟା ବନାମି, ସେଟା ଟିକେ ବଡ଼ ବଡ଼ ବନାମି। ତ ବେଶୀ ମୁଟା ନାଇଁ ରଖବେ କି ବେଶୀ ପତଲା ନାଇଁ ରଖବେ। ତ ମୁଇଁ ମିଡ଼ିୟମ୍ ସାଇଜ୍ରେ ରଖ୍ସି। ବେଶୀ ମୁଟା ରଖ୍ଲେ କାଣା ହେସି କିନି, ସେ ଭିତର କିନି କଞ୍ଚା କଞ୍ଚା ଲାଗ୍ସି, ଆଉ ବେଶୀ ପତଲା ହେଇଗଲେ ସେଟା ପାପଡ଼ ବାଗି ହେଇଯାଏସି, ଯେନ୍ଟା କି ଭଲ୍ ନାଇଁ ଲାଗେ। ଆଉ ଏଟାକେ ଫେର୍ ଆମେ ଏନ୍ତା କର୍ମା, ଏଟା ଘି ଟିକେ ଟିକେ ଦେଇକରି ଇଟା ବେଲତେଲ୍ ଯିମା, ଆଉ ତାରପରେ କିନି ଇଟାକେ ଏନ୍ତା ଗ୍ଲାସ୍ରେ କଟ୍ କରିତେଲ୍ ଯିମା। ଯଦି ଆପଣମାନଙ୍କର ପାଖେ କୁକି କଟର୍ ଅଛେ କି ଆପଣମାନଙ୍କର ପାଖେ ବଡ଼ ଗିନା ଅଛେ, ଆପଣମାନଙ୍କୁ ଯେନ୍ ସାଇଜ୍ର ଦରକାର, ସେଇ ସାଇଜ୍ରେ ଆପଣମାନେ ପିଠାକେ କାଟି ପକାବେ। ଇଟା ବହୁତ ସହଜ ତରିକା ଏ, ବହୁତ ଜଲ୍ଦି ହେଇଯିବା। ତ ଇଆଡ଼େ ଦେଖିପାରୁଛନ୍, ମୁଇଁ ଘିକେ ଗରମ କରବାର୍ ଲାଗି ରଖିଦେଇଛେ। ଆଉ ଇଟା କିନି ଆଗରୁ ସେ ମୁଇଁ ଘିକେ ଗରମ କରିଦେଇଥିଲି ନ ଅଧା, ତ ଆପଣମାନଙ୍କୁ ଦେଖାବାର ଭୁଲି ଯାଇଥିଲି। ତ ଘିକେ ପୁରା ଭଲ୍ ଭାବେ ଗରମ କରିଦେଇଛେ। ଆଉ ଇଟା ଦେଖିପାରୁଛନ୍, ଗୁଟେ ଛାନବାର୍ ଲାଗି ରଖୁଛେ। ଗୁଟେ ପକାଲି କି କିନି ଇଟା ବିଲକୁଲ ବି ଉପରକେ ନାଇଁ ଆସଲା, ତ ତେଲଟା ଗରମ ନାଇଁ ହେଇତେଲ୍, ତ ଆଉ ଟିକେ ଗରମ ହଉ। ତ ମଡ଼ା ଛାନବାର୍ ଲାଗି ଆପଣମାନଙ୍କୁ ତେଲଟା ପୁରା ହାଇ ଫ୍ଲେମ୍ରେ ଗରମ କରବାର ଅଛି। ଆଉ ଯେତେବେଲେ ହାଇ ଫ୍ଲେମ୍ ହେଇଯିବା କିନି, ମଡ଼ା ମାନେ ଗୁଟେ ଗୁଟେ କରି ଦେତେଲ୍ ଯିବେ। ଆଉ ମଡ଼ା ଯେତେବେଲେ ଦେବେ କିନି, ତାପରେ ଫ୍ଲେମ୍କେ ମିଡ଼ିୟମ୍ କରିଦେବେ, ନାହେଲେ ମଡ଼ାଟା କାଣା ହେବା, ଭିତର ତକ୍ ନାଇଁ ସିଝେ। ତ ଦେଖୁନ୍, ଇଟା ଫାର୍ଷ୍ଟ ହାଇ ଫ୍ଲେମ୍ରେ ପକେଇଦେବେ। ପକେଇ ସାରିଲା ପରେ ଟିକେ ଏଟାକେ ଆପଣମାନେ ଫ୍ଲେମ୍କେ ଲୋ କରିଦେବେ, ମାନେ ମିଡ଼ିୟମ୍ କରିଦେବେ। ଦେଖୁନ୍, ଯେତ୍କିଟା ଆପଣମାନେ ଛାନି ପାରବେ, ସେଇ ହିସାବରେ ପକାବେ। ତ କଢ଼େଇଟା ମୋର୍ ବଡ଼ ଅଛେ ଯେହେତୁ, ମୁଇଁ ଯେନ୍ ସାତଟା କି ଆଠଟା ପିଠା ବନେଇଥିଲି, ସେ ସବୁ ପିଠା, ମାନେ ଆଠଟା ଯେନ୍ ମଡ଼ା ବନେଇଥିଲି, ସେ ସବୁ ମଡ଼ା ଏଥିରେ ଧରିଯିବା। ତ ମୁଇଁ ଧୀରେ ଧୀରେ କରି ପହଲା ପାଞ୍ଚଟା ପକାଲି, ଆଉ ପରେ ଫେର୍ ବାକି ଦୁଇ ତିନିଟା ପକେଇଥିଲି ଯେନ୍ଟା ଥିଲା। ତ ଦେଖୁନ୍, କଲେ କଲେ କରି ଅଲଗାବେ, ପୁରା ଲାଲ୍ ନାଇଁ ହେବାର୍ ତକ୍ କିନି ବିଲକୁଲ ବି ଚାମଚ କି ପାତିଆ ଏଥିରେ ନାଇଁ ଇଟା କରବେ। ତ ଚାମଚ ଟିକେ ଟିକେ କରି ମୁଇଁ ତାକେ ଉଲ୍ଟେ ପୁଲ୍ଟେ ଦଉଛେ, ନାହେଲେ ଗୁଟେ ସାଇଡ଼୍ ଲାଲ୍ ହେଇଯିବା, ଗୁଟେ ସାଇଡ଼୍ କଞ୍ଚା ହେଇଯିବା। ତ ଦେଖୁନ୍, ମିଡ଼ିୟମ୍ ଫ୍ଲେମ୍ରେ ଆପଣମାନଙ୍କୁ କରବାର୍ ଅଛେ। ତ ଏଇଟା ମିନିମମ୍ ଆପଣମାନଙ୍କୁ 5 ମିନିଟ୍ ଲାଗ୍ବା। ଆଉ 5 ମିନିଟ୍ ପରେ ଦେଖୁନ୍, ପୁରା ବହୁତ ବଢ଼ିଆ ଭାବେ ଏଇଟା ଗୋଲ୍ଡେନ୍ ହେଇଗଲାନ, ମାନେ ଲାଲ୍ ହେଇଗଲାନ, ଦେଖବାର୍କେ ବହୁତ ହି ବଢ଼ିଆ ଲାଗୁଛେ। ତ ଦେଖୁନ୍, ହେଇଗଲାନ, ଏଟାକେ ଆମେ ବାହାର କରି ପକାମା ଇହାଦେ। ବେଶୀ ଲାଲ୍ ନାଇଁ କରବେ, କାଁ କରି ବୋଇଲେ ଏଇଟା ଗରମ ଥିବାର ତକ୍ ଲାଲ୍ ହେତେଲ୍ ଯାଏସି। ତ ଗୁଟେ ଗୁଟେ କରି ମୁଇଁ ଏଟାକେ ବାହାର କରି ପକଉଛେ। ଦେଖୁନ୍, ବହୁତ ବଢ଼ିଆ ହେଇଛେ। ଦେଖିବେ, ଏଇଟା ବିଲକୁଲ ବି ତେଲ୍ ନାଇଁ ପିଏ, ବହୁତ ସୁନ୍ଦର ଭାବେ ଏଇଟା ହେବା। ପହଲା କାଢ଼ିଦେମା, ତାର୍ ତେଲ୍କେ ଟିକେ ଭଲ୍ କରି କାଢ଼ିଦେମା ଏଥିରେ। ଆଉ ଦେଖିପାରୁଥିବେ, ମଡ଼ାଟା କେତେ ବଢ଼ିଆ ହେଇଛି ଯେ। ବହୁତ ସୁନ୍ଦର ଭାବେ ଆମର ମଡ଼ାଟା ପୁରା ରେଡ଼ି ହେଇଗଲା। ତ ଆମେ ଇହାଦେ ପିଠା ଛାନମା। ତ ଏଇଟା ଦେଖୁନ୍, ସବୁକେ କାଢ଼ି ପକାଲିନ। ଏଟାକେ ଆମେ ଗୁଟେ ଅଲଗା ଜାଗାରେ ରଖିଦେମା, ପଛେ ପ୍ଲେଟିଂ କର୍ମା। ତ ଏଟାକେ ମୁଇଁ ସାଇଡ଼୍କେ କାଢ଼ି ଦଉଛେ। ତାରପରେ ତେଲଟାକେ ଆମକୁ ମିଡ଼ିୟମ୍ ହିଟ୍ କରବାର ଅଛେ, ବେଶୀ ଗରମ କରବାର ନାଇନ। ଯେତ୍କି ଗରମ ଥିବା, ମାନେ ବେଶୀ ଗରମ ନାଇଁ କି ବେଶୀ ଥଣ୍ଡା ନାଇଁ, ମିଡ଼ିୟମ୍ ଫ୍ଲେମ୍ରେ ମୁଇଁ ବାକି କାକରା ମାନଙ୍କୁ ବି ଛାନି ପକଉଛେ। ତ ଇଆଡ଼େ ଦେଖୁନ୍, ମୁଇଁ ପିଠାକେ ଏଇଟା ଛାନି ଦଉଛେ, କାକରା ପିଠାକେ। ତ ଯେତ୍କିଟା ଧରବା ସେତ୍କି ହିସାବରେ ଛାନବେ। ଆଉ ଏଟାକେ ବିଲକୁଲ ବି ପାତିଆ ପୁତି ନାଇଁ ଲଗାବେ କି ଚାମଚ ଚୁମଚା ଏଥିରେ ନାଇଁ ଲଗାବେ। ଏଇଟା ତାର ତାର ଫୁଲିକିରି ଉପରକେ ବାହାରି ଆସବା, ତାରପରେ ଯାଇକିରି ଆପଣମାନଙ୍କୁ ଉଲ୍ଟାବାର ଅଛେ। ତ ଦେଖୁନ୍, ସବୁ ତାର ତାର ଉପରକେ ପଲେଇ ଆସବା। ତେଲଟା ଗରମ ଥିବା ବେଲେ କିନି କାକରା ପିଠାଟା ବହୁତ ଜଲ୍ଦି ଉପରକେ ପଲେଇ ଆସି। ଯେତେବେଲେ ଥରେ ଉପରକେ ପଲେଇ ଆସବା କିନି, ଏଇଟା ବହୁତ ଜଲ୍ଦି ହେଇଯାଏସି, ମାନେ କାକରା ପିଠାଟା ବେଶୀ ସେ ବେଶୀ 3ରୁ 4 ମିନିଟ୍ ଲାଗ୍ସି, ଆଉ ମଡ଼ାକେ 5ରୁ 7 ମିନିଟ୍ ଲାଗ୍ସି। ତ ଇଆଡ଼େ ଦେଖିପାରୁଛନ୍, ପିଠାଟା ପୁରା ବହୁତ ବଢ଼ିଆ ହେଇକରି ରେଡ଼ି ହେଇଯାଇଛେ। ତ ମୁଇଁ କିନି ଏଇଟା ପହଲା ପତଲା ପତଲା କରି ବେଲି ଦେଇଥିଲି, ସେଥିଲାଗି ବୋଲି ଇଥରଟା ନାଇଁ ଫୁଲି, ନାଇଁଲେ ମୋର୍ ସବୁ କାକରା ଫୁଲସି, ଇଥରଟା ଟିକେ ନାଇଁ ଫୁଲଲା। ବାକି ମୁଇଁ ଯେନ୍ ପଛେ ପଛେ କରିଥିଲି କିନି, ସେ ସବୁ କାକରାଟା ଫୁଲିଥିଲା। ଏଇଟା ମୁଇଁ ବହୁତ ହରବରେଇ କରି ବନେଇଥିଲି, ଟାଇମ୍ ହେଇଯାଇଥିଲା ନ ବୋଲିକିରି, ଆଉ ଦେଖିଯିବା ଲାଗି କିନି ସମସ୍ତେ ହରବରେଇ ବସିଥିଲେ ନ। ତ ମୁଇଁ ଜଲ୍ଦି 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 ବେଲି ଦେଇଛେଁ। ତ ଦେଖୁନ୍, ସେକେଣ୍ଡ ଥର ବି ପକେଇଦେଲି, ଚାର୍ ପାଞ୍ଚ ଥର ହେଲା ମୁଇଁ ପକେଇଦେଲି ଏନ୍ତା ସାଙ୍ଗେ ସାଙ୍ଗେ। ଥରେ ଏଥି 10-12ଟା ହେଇଯାଉଛେ, ଆଉ ସାଙ୍ଗେ ସାଙ୍ଗେ କିଚେନ୍ ଫିଚେନ୍ କ୍ଲିନ୍ କରିଦେଲି। ତ ଦେଖୁନ୍, ଆମର ମଡ଼ାଟା ରେଡ଼ି ହେଇଗଲାନ। ତ ଭୋଗ ଲଗାବାର୍ ଲାଗି ମୁଇଁ ଉପରକେ ନେଇକିରି ଯାଉଛେଁ। ଆମର ଜଗନ୍ନାଥକୁ ଭୋଗ ଲଗେଇ ସାରିଲା ପରେ ମୁଇଁ ତାପରେ ଆମର ରଥଯାତ୍ରାକେ ନେଇକିରି ଯିବାର ଅଛି ଏଇଟା। ତ ଦେଖୁନ୍, ମଡ଼ାଟା ପୁରା ବହୁତ ବଢ଼ିଆ ଭାବେ ରେଡ଼ି ହେଇଯାଇଛେ, ପିଠା ମାନେ ବି ବହୁତ ବଢ଼ିଆ ଭାବେ ରେଡ଼ି ହେଇଗଲାନ। ତ ପିଠାଟା ମୁଇଁ ଆପଣମାନଙ୍କୁ ନାଇଁ ଦେଖେଇନ। ତ ଦେଖୁନ୍, ପିଠା ଆଉ ମଡ଼ାଟା ଆମର ଏନ୍ତା ଭାବେ ରେଡ଼ି ହେଇଗଲା। କେତେ ସହଜ ତରିକାରେ ବହୁତ ଟେଷ୍ଟି ରେସିପି ଆପଣମାନଙ୍କର ଲାଗି ନେଇକିରି ଆସଲି। ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ସାଙ୍ଗମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର ବିଲକୁଲ ବି ନା ଭୁଲବେ। ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର ବିଲକୁଲ ବି ନା ଭୁଲବେ। ଯଦି ଆପଣମାନଙ୍କୁ ମୋର୍ ଇ ଛୋଟ ଭିଡ଼ିଓଟା ଭଲ୍ ଲାଗିଛେ ବେଲେ ପ୍ଲିଜ୍ ଗୁଟେ କମେଣ୍ଟ ନିହାତି ମୋର୍ ଲାଗି କରିଦେବେ। ତ ଚାଲୁନ୍, ଟିକେ ମୁଇଁ ତାକେ ଖୁଲିକିରି ଦେଖାମି। ତ ଭୋଗ ଲଗେଇ ସାରିଲା ପରେ ଏଇଟା ମୁଇଁ ଆପଣମାନଙ୍କୁ ଟିକେ ଦେଖାଉଛେ। ଦେଖୁନ୍, କେତେ ବଢ଼ିଆ ହେଇଛି ଯେ ଆମର ମଡ଼ାଟା। ତ ଆପଣମାନେ ବି ଘରେ ଟ୍ରାଏ କରୁନ୍ ଆଉ ନିଜେ ଖାଉନ୍, ଅଲଗା ଲୋକକୁ ବି ଖୁଆଉନ୍। ଆଉ ମୋର୍ ରେସିପିଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ନିହାତି ବତାବେ।